ନମସ୍କାର, ମୁଇଁ ଶ୍ୟାମଲ, ସମ୍ବଲପୁର ଟିଭିରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଇ ଭିଡିଓଟା ମୁଇଁ ସ୍ପେଶାଲି ଆମର ସବସ୍କ୍ରାଇବର ମାନଙ୍କର ଲାଗି ବନଉଛେଁ। ସବୁଥିରୁ ପହେଲା ତ ବହୁତ, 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 ବହୁତ ଭୁଲ ମାଗମି ଆପଣ ସମସ୍ତଙ୍କୁ କି ଆମେ ଟିକେ ଇହାଦେ ରେଗୁଲାର ଭିଡିଓ ଅପଲୋଡ ନାଇଁ କରିପାରବାର, ବହୁତ ସ୍ଲୋ ଅପଲୋଡ କରୁଛୁ। ଆର୍ ତାର କାରଣ ହଉଛେ କରୋନା ଭାଇରସର ଯେନ୍ ଟାଇମଟା ଥିଲା, ସେଟା ପଲେଇଗଲା। ଇ ଚ୍ୟାନେଲଟା ମୁଇଁ ବର୍ଷେ ଆଘୁ, ପାଖାପାଖି ନଭେମ୍ବର ମାସେ ଷ୍ଟାର୍ଟ କରିଥିଲି। ଆଉ ବହୁତ ଧୀରେ ଧୀରେ ମୋର ଆଇଡିଆ ଥିଲା ଯେ ସମ୍ବଲପୁରୀରେ ଗୁଟେ ମାନେ ନୂଆ ଟାଇପର ଏକ୍ସପେରିମେଣ୍ଟ କରାହେବା, ଆଉ ସମ୍ବଲପୁର ଟିଭିରେ ମୁଇଁ ସମ୍ବଲପୁରର ବିଷୟରେ ଯାଣା ଯାଣା ମୋର ବିଚାର ଅଛେ, ଆଉ ସବୁଆଡ଼େ ଯାଣା ବି ମାନେ ଗୁଟେ ଭଲ୍ ଆୱାରନେସ୍ ହଉ କି ଡକୁମେଣ୍ଟାରିଜ ହଉ କି ଏଣ୍ଟରଟେନମେଣ୍ଟ ହଉ କି ମ୍ୟୁଜିକ ହଉ କି ସେଲିବ୍ରିଟି ମାନଙ୍କର ବାୟୋଗ୍ରାଫି ହଉ, ହେ ଟାଇପର ମାନେ ମୁଇଁ ନିଜର ଗୁଟେ ଡାଏରୀ ବାଗି ଏଇଟା ଷ୍ଟାର୍ଟ କରିଥିଲି। ଆଉ ତାରପରେ ମାର୍ଚ୍ଚ ମାସେ ଏଇଟା କରୋନା ଭାଇରସର ଯେତେବେଲେ ସ୍ପ୍ରେଡ କଲା ଆଉ ବନ୍ଦ ହେଇଗଲା, ସେ ଟାଇମରେ ମୋର ମୁଣ୍ଡରେ ଆଇଡିଆ ଆସିଲା କି ଲୋକମାନଙ୍କୁ ଯଦି କିଛି ଶିଖାବାର ଅଛେ, କିଛି ନୂଆ ଜିନିଷ ବତାବାର ଅଛେ ବେଲେ ତାକୁ ଇନାକ୍ଟ କରି କରି ବତାବାର ପଡ଼ବା, ଏଣ୍ଟରଟେନମେଣ୍ଟର ଦ୍ୱାରା ବତାବାର ପଡ଼ବା। ସେ ଟାଇମରେ ମତେ ଆଇଡିଆ ଆସିଲା କି ଗୁଟେ ଇ ଚ୍ୟାନେଲରେ ଆମର ଏଣ୍ଟରଟେନମେଣ୍ଟ ସେଗମେଣ୍ଟ ହଉ, ସେଠି ସର୍ଟ ଫିଲ୍ମ, ସର୍ଟ କମେଡିଜ, ମ୍ୟୁଜିକ ଭିଡିଓଜ ଆର୍ ଏଣ୍ଟରଟେନମେଣ୍ଟ ମାଧ୍ୟମରେ ଆୱାରନେସ୍ ବି ହଉ, ଏଣ୍ଟରଟେନମେଣ୍ଟ ବି ହଉ, କମେଡି ବି ହଉ। ତାପରେ ମୋର୍ ମାଇଣ୍ଡରେ ଯେନ୍ ଗୁଟେ ଆସଲା କି ଆମେ ପ୍ରକାର ପ୍ରକାର ମାନେ ସମ୍ବଲପୁର ପୁରା ୱେଷ୍ଟର୍ଣ୍ଣ ଓଡ଼ିଶାରେ ଟ୍ୟାଲେଣ୍ଟ ଭରି କରି ଅଛେ। ତାର୍ ଭିତରୁ କେହି କେହି ଜଣେ ଆମର୍ ସର୍ଟ ଫିଲ୍ମ ଦ୍ୱାରା କି କମେଡି ଦ୍ୱାରା ପପୁଲାର ହେଇଯାଉଛନ୍ ଆଉ ସେମାନେ ସେଲିବ୍ରିଟି ବି ହେଇଯାଉଛନ୍, ଆଉ ତାଙ୍କର୍ ପରେ ଆଉ ନୂଆ କଳାକାର ମାନଙ୍କୁ ବେଶୀ ଚାନ୍ସ ନାଇଁ ମିଲବାର୍। କାହା ଭିତରେ ଟ୍ୟାଲେଣ୍ଟ ଅଛେ ତ ତାଙ୍କର୍ ଭିତରେ ଆଇଡିଆ ନାଇନ କି କେନ୍ତା କରି ଗ୍ରୋ କରବେ ୟୁଟ୍ୟୁବରେ କି କେନ୍ସି ବି ପ୍ଲାଟଫର୍ମରେ। ବେଲେ ମୁଇଁ ଗୁଟେ ଏନ୍ତା ଇନିସିଏଟିଭଟେ ନେଲି ଆଉ ସବୁ ସହରରୁ, ସବୁ ଡିଷ୍ଟ୍ରିକ୍ଟରୁ ଆହ୍ୱାନ କଲି, ଯେନ୍ମାନେ ଆକ୍ଟିଂ କରବାକେ ଚାହୁଁଛନ୍, ସେମାନେ ସମ୍ବଲପୁର ଟିଭିକେ ଆସିକରି ପରଫର୍ମ କରିପାରବେ। ଆମର୍ ଚ୍ୟାନେଲରେ ଯେତ୍କି ବି କମେଡିଜ୍ ଆଉ ଏଣ୍ଟରଟେନମେଣ୍ଟ ଅଛି, ପ୍ରାୟ ଯେତେ ବି ଆକ୍ଟର ମାନଙ୍କୁ ସୁଯୋଗ ମିଲିଛେ, ସମସ୍ତେ ତାର୍ ଆଗରୁ କେହି ବି କିଛି ବଡ଼ ଭିଡିଓରେ କାମ ନାଇଁ କରି, ସମସ୍ତେ ଯେନ୍ ଅଛନ୍ ସେମାନେ କହିପାରନ୍ ନନ୍ ଆକ୍ଟର ଥିଲେ ୟା ଅଛନ୍, ଯେତେ ବି ଅଛନ୍, ଆର୍ ରେଗୁଲାର ଚେଞ୍ଜ ହଉଥିସନ୍। ଯେତ୍କି ଆମର୍ ଆକ୍ଟର ମାନେ ଅଛନ୍, ରେଗୁଲାର ଚେଞ୍ଜ ହଉଥିସନ୍। କାଇଁ ଚେଞ୍ଜ ହଉଥିସନ୍? ବିକଜ ଆମେ ଆମର୍ ଯେନ୍ ମଡେଲଟା ଅଛେ, ଇଥି ଆମେ କାହାକେ ପେ ନାଇଁ କରବାର୍, ଆମେ ନିଜେ ବି କେନ୍ସି ଆଡୁ ପେମେଣ୍ଟ ନାଇଁ ପାରବାର୍, ଆମେ ସମସ୍ତେ ହବି ହିସାବରେ କରୁଛୁ। ବେଲେ କାଣା ହଉଛେ କି ନୂଆ ଆକ୍ଟର୍ସ ଆସବେ, ସେମାନେ ଟିକେ ଭୁଲ ବି କରବେ, ଆଉ ତାଙ୍କୁ ଆମେ ଆଉ ଶିଖାମୁ, ଆଉ ବେଟର କରମୁ। ବେଲେ ଆମର୍ କମେଣ୍ଟ ବକ୍ସରେ ବହୁତ ଥର ଦର୍ଶକ ମାନେ କମ୍ପ୍ଲେନ କରସନ୍, ବହୁତ ଥର କହେସନ୍ ଯେ ଆଉ ଭଲ୍ ହେତା, ଏଡିଟିଂ ଭଲ୍ ହେଇପାରବା, ବହୁତ ଜିନିଷ କହେସନ୍। ଇ ଯେନ୍ ଆକ୍ଟର ମାନେ ଫ୍ରଣ୍ଟରେ ଆସୁଛନ୍, ତାଙ୍କର୍ ଛଡ଼ା ସବୁ କାମ ମୁଇଁ ନିଜେ କରସି। ତାର୍ କାରଣ ଇଟା ନାଇଁ କି ମୁଇଁ କେନ୍ସି ଏଡିଟରକେ ନାଇଁ ନେଇପାରେ କି କେନ୍ସି ମାନେ ପ୍ରଫେସନାଲକେ ନାଇଁ ନେଇପାରେ, ହେଟା କଥା ନୁହେଁ। ମୋର୍ ଗୁଟେ ନିଜର ମାନ୍ୟତା ଅଛେ ଯେ ଯଦି ନିଜେ ମୁଇଁ ସବୁ କାମ କରିପାରମି ୟା ଧୀରେ ଧୀରେ ଶିଖି ପକାମି, ନୋ ପ୍ରୋବ୍ଲେମ୍। ବୋଇଲେ ଫ୍ୟୁଚରରେ ଆମେ ଯେତେ ବଡ଼ ବଡ଼ ମୁଭିଜ ବନାମା ସମ୍ବଲପୁରୀରେ କି କେନ୍ସି ବି, ହିନ୍ଦୀରେ ବି ବନାମା ଯଦି, ବୋଇଲେ ମୁଇଁ ଯଦି ସେ ଜିନିଷଟା ଜାନିଛେ ବୋଇଲେ ତ ଡାଇରେକ୍ସନଟା ଦେଇପାରମି, ମୁଇଁ କହିପାରମି କାଣା ହେବା କାଣା ନାଇଁ ହେବା, ଏ ଜିନିଷଟା ଜରୁରୀ ହେ। ଇଟା ମୋର୍ ଟପିକ୍ ନୁହେଁ। ମୋର୍ ଟପିକ୍ ଇଟା ହଉଛେ ଯେ ଆଜକାଲି ଆମେ କମ୍ ଭିଡିଓଜ କାହିଁ ବନଉଛୁ। ବୋଇଲେ କମ୍ ଭିଡିଓ ବେଶୀ ଏଥିଲାଗି ବନଉଛୁ, ତାର କାରଣ ହଉଛେ ଯେ କରୋନା ଭାଇରସ ଏଣ୍ଡ ହେଇଗଲା। କରୋନା ଭାଇରସ ଏଣ୍ଡ ହେବାର ଲାଗି କାଣା ହେଲା, ଆମେ ଯେନ୍ ସମସ୍ତେ ଗୁଟେ ଅଲଗା ଅଲଗା ପ୍ରଫେସନରେ ଅଛୁ। ଯେନ୍ତା ଆମର୍ ଆକାଶ ଅଛନ୍, ଆମର୍ ଆକ୍ଟର, ତାଙ୍କର୍ ନିଜର ବିଜନେସ୍ ଅଛେ ଗୋଶାଲା ଏରିଆରେ। ସେ ବିଜନେସରେ ବି ଏଙ୍ଗେଜ ରହେସନ୍, ଆମର୍ ସାଙ୍ଗେ କାମ ବି କରସନ୍। ମୋର୍ ବି ବିଜନେସ୍ ଅଛେ, ମୋର୍ କାମ ବି ଅଛେ। ବୋଇଲେ ଏଇଟା ସବୁ ହବି ହେ ଆମର୍। ବୋଇଲେ କରୋନା ଭାଇରସ ଏଣ୍ଡ ହେବାର ଦ୍ୱାରା ଲାଗି ଆମର୍ ବିଜନେସ୍ ମାନେ ଫୁଲ୍ଲି ଆକ୍ଟିଭେଟ୍ ହେଇଗଲା। କରୋନା ଭାଇରସ ଟାଇମରେ ଆମକୁ ବହୁତ ଫ୍ରି ଟାଇମ୍ ଥିଲା। ହେଥିର୍ ଲାଗି କାଣା ହଉଛେ, ସୁଟ୍ ଲାଗି ଟାଇମ୍ ନାଇଁ ମିଲବାର୍। ସୁଟ୍ କରୁଥିଲେ କେହି ଆଭେଲେବଲ୍ ଅଛେ ତ କେହି ନାଇଁନ, ଫିର୍ ସୁଟ୍ କରୁଛୁ ବେଲେ ଫିର୍ ଏଡିଟିଂ ଲାଗି ଟାଇମ୍ ନାଇଁ ମିଲବାର୍। ଇ ସବୁ ଟାଇପର ଜିନିଷ୍ ମାନେ ହଉଛେ। ତାରପରେ सोने पे सुहागा ଏଇଟା ହେଇଗଲା କି ଆମର ଯେନ୍ ଆକ୍ଟ୍ରେସ୍ ମାନେ ଅଛନ୍, ସୋନା ଯେ ବହୁତ ବଢ଼ିଆ ପରଫର୍ମ କଲେ, ଆମର ସାଙ୍ଗେ ବହୁତ ସାଥ ଦେଲେ, ତାଙ୍କୁ ବହୁତ ବହୁତ ଧନ୍ୟବାଦ ଯଦି ସେ ଭିଡିଓ ଦେଖୁଛନ୍। ମୋନା ଅଛନ୍, ସେ ବି ଷ୍ଟାର୍ଟିଂରୁ ଆମର ସାଙ୍ଗେ ଅଛନ୍, ସେ ଇହାଦେ ବି ଅଛନ୍। ସୋନା ତ ଆମର ଚ୍ୟାନେଲରେ ଆଉ ନାଇଁନ, ସେ ଦୁଇ ତିନିଟା ଭିଡିଓ କଲେ, ତାରପରେ ସେ ନିଜର ଲାଇଫରେ ବ୍ୟସ୍ତ ହେଇଗଲେ। ମୋନା ଆମର ଚ୍ୟାନେଲରେ ଅଛନ୍, ଆଉ ତାଙ୍କର ଯେନ୍ତା ସେ କହେସନ୍ ସବୁଦିନ ରହିବେ, କିନ୍ତୁ ତାଙ୍କର ବି ପଢ଼ାପଢ଼ି ଅଛି, ସେ ଏଜୁକେସନ୍ ତାଙ୍କର ଧ୍ୟାନ ଦଉଛନ୍, ଆଉ ସମୟ ନାଇଁ ବାହାର କରିପାରବାର୍। ଯେତେବେଲେ ବି କଥା ହେସୁଁ, ସେ କହେସନ୍ ସମୟ ବାହାର କରମି, କରମି, ଲେକିନ୍ ନାଇଁ ହେଇପାରବାର୍। ହେଥିର୍ ଲାଗି ବି ଆମର୍ ଭିଡିଓ ମାନେ ସ୍ଲୋ ହେଇଯାଇଛେ। ଆଉ ନୂଆ ନୂଆ କଳାକାର ମାନେ ଏଡ୍ ହଉଛନ୍। ଆମର୍ ମ୍ୟୁଜିକ୍ ଭିଡିଓ, ସମ୍ବଲପୁରୀ ମ୍ୟୁଜିକ୍ ଭିଡିଓ ମାନେ, ବହୁତ ବଢ଼ିଆ ବଢ଼ିଆ ସିନେମେଟିକ୍ ଭିଡିଓ ମାନେ ପ୍ଲାନ୍ ଚାଲୁଛେ। ଦୁଇଟା ଆଉ ନୂଆ ଆକ୍ଟ୍ରେସ୍ ଖାଲି ମ୍ୟୁଜିକ୍ ଭିଡିଓ ଲାଗି ସ୍ପେଶାଲି ଆସୁଛନ୍। ସେମାନେ କହୁଛନ୍ ଯେ ସେମାନେ ସର୍ଟ ଫିଲ୍ମ ଆଉ କମେଡିରେ ଆକ୍ଟିଂ ନାଇଁ କରିପାରନ୍। ବହୁତ ଜଲ୍ଦି ତାଙ୍କର ଇଣ୍ଟ୍ରୋଡକ୍ସନ୍ ହେବା। ଆମର ସବୁ ଧୀରେ ଧୀରେ ଚାଲୁଛେ। ଆର୍ ଆମେ ଚେଷ୍ଟା କରମୁ ଯେ ବହୁତ ଜଲ୍ଦି ଆଗରୁ ବାକି ଭିଡିଓ ମାନେ ହେଇ ସ୍ପିଡରେ ଆସୁ। ଆଉ ଇ ଭିଡିଓରେ ମୁଇଁ ସ୍ପେଶାଲି thanks କରମି ଆମର ସାହିଲ ପୁରୋହିତକେ, ଯେ ଷ୍ଟାର୍ଟିଂରେ, ସବୁଠୁ ଷ୍ଟାର୍ଟିଂ ଯେନ୍ ଗୁପଚୁପ ବାଲା ରୋଲ କରୁଥିଲେ ଆମର ସାଙ୍ଗେ, ଗୁପଚୁପ ବାଲା ପାର୍ଟ 1, ବହୁତ ବଢ଼ିଆ ଆକ୍ଟର ସେ, ବହୁତ ହି ବଢ଼ିଆ। ଆଉ ସେ ଷ୍ଟାର୍ଟିଂରେ ଆମର ଚ୍ୟାନେଲକେ ଯେତେବେଳେ ଜଏନ୍ କଲେ ଏଜ୍ ଆକ୍ଟର, ସେ ହିଁ ଆକାଶକେ ବି ଧରିକରି ଆସିଥିଲେ, ଆକାଶ ମେହେରକେ। ଆକାଶ ଏତେ ଭଲ୍ ଆକ୍ଟିଂ କରସନ୍ ବୋଲି ସାହିଲ ବି ନାଇଁ ଜାନିଥାଇ, ଆଉ ମୁଇଁ ବି ନାଇଁ ଜାନିଥାଇ। ତାଙ୍କର ଫାର୍ଷ୍ଟ ଭିଡିଓ ମଧୁଆ ପାର୍ଟ 1ରେ ଆକାଶ ବହୁତ ବଢ଼ିଆ ଆକ୍ଟିଂ କଲେ ଆର୍ ତାଙ୍କୁ ଅଡିଏନ୍ସ ପସନ୍ଦ କଲେ। ସାହିଲକେ କାହିଁ ମୁଇଁ ଧନ୍ୟବାଦ ଦେବି, ସାହିଲ ଆମର ସାଙ୍ଗେ ଏଇ ଚ୍ୟାନେଲରେ ଆଉ ନାଇଁନ, କିନ୍ତୁ ସେ ନିଜର ଗୋଟେ ଚ୍ୟାନେଲ କରିଛନ୍ ଆର୍ ବହୁତ ବଢ଼ିଆ କାମ କରୁଛନ୍। ସେ ଚ୍ୟାନେଲର ନାଁ ହଉଛି ସିନେମାଞ୍ଚଲ। ସିନେମାଞ୍ଚଲ, ମୁଇଁ ଡେସ୍କ୍ରିପସନରେ ବି ଦେଇଦେମି। ତାଙ୍କୁ ଯେନ୍ମାନେ ବି ପସନ୍ଦ କରସନ୍, ତାଙ୍କର ଗୁପଚୁପ ବାଲାର ଆକ୍ଟିଂ, ମଧୁଆର ଆକ୍ଟିଂ, ତାଙ୍କର ନୂଆ ଚ୍ୟାନେଲକେ ଯାଇକି ସବସ୍କ୍ରାଇବ କରି ପକାବେ, ତାଙ୍କୁ ସିଓର ସପୋର୍ଟ କରବେ। ଆର୍ ତାଙ୍କର ଚ୍ୟାନେଲ ତ ସମ୍ବଲପୁର ଟିଭିରୁ ବି ବେଶୀ ଗ୍ରୋ କରିଗଲାନ, ସେ ଏତ୍କି ପପୁଲାର ଅଛନ୍। ଆଉ ଆମର ଚ୍ୟାନେଲ ତ ଫ୍ରି ବାଲା ଚ୍ୟାନେଲ ହେ, ଇହାଦେ ଆମେ ପଇସା ପତ୍ର କିଛି ନାଇଁ ପାଇବାର୍। ତାଙ୍କର ଚ୍ୟାନେଲରେ ତ ଇହାଦେ ପଇସା ଆସବାର ବି ଷ୍ଟାର୍ଟ ହେଇଗଲାନ, ମାନେ ତାଙ୍କର ଚ୍ୟାନେଲର ଭ୍ୟୁଜ୍ ବଢୁନ୍ ଆଉ ବହୁତ ସବସ୍କ୍ରାଇବ କରୁନ୍ ତାଙ୍କୁ, ସେ ଆମର ବହୁତ ହେଲ୍ପ କରିଛନ୍। ଆଉ ଆମର ଚ୍ୟାନେଲର ଏଣ୍ଟରଟେନମେଣ୍ଟ ସେଗମେଣ୍ଟ ଷ୍ଟାର୍ଟ ହେବାରେ ତାଙ୍କର ବହୁତ ବଡ଼ କଣ୍ଟ୍ରିବ୍ୟୁସନ୍ ଅଛି, ଆମେ କେବେ ନାଇଁ ଭୁଲୁ। ସାହିଲ, ଯଦି ତୁମେ ଏଇ ଭିଡିଓ ଦେଖୁଛ, ବହୁତ ବହୁତ ଧନ୍ୟବାଦ ଭାଇ। ଆଉ ମୁଇଁ ଚାହୁଁଛି ଆମର ଚ୍ୟାନେଲରେ ଯେତେ ବି ଆକ୍ଟର୍ସ ଆସୁନ୍, ସମସ୍ତେ ଦିନେ ସାହିଲ ବାଗି ଆଗକେ ବଢୁନ୍, ସମସ୍ତେ ଦିନେ ଚ୍ୟାନେଲ କରୁନ୍ କି ଆଗକେ ବଢୁନ୍, ତାଙ୍କର ବହୁତ ନାଁ ହଉ। ମୁଇଁ ହେତା ହିଁ ଚାହେଁସି, ସାହିଲ ତୁମର ସମସ୍ତଙ୍କର ଇନ୍ସପିରେସନ ହେଇପାରବା। ଯଦି ସମସ୍ତେ ସାହିଲ ବାଗି, ଆକାଶ ବାଗି ବନବାକେ ଚାହୁଁଛ ବୋଇଲେ ଆମର ଚ୍ୟାନେଲକେ ଜଏନ୍ କରିପାର। ଆଉ ବହୁତ ଗୁଡ଼ା ଆକ୍ଟର ଅଛନ୍, ମୋର୍ ଛୁଆ ବେଲର ସାଙ୍ଗ ଅଛନ୍ ବସନ୍ତ, ସାକ୍ଷୀପଡ଼ାର, ସମ୍ବଲପୁରର। ସେ ବିଲକୁଲ ନନ୍ ଆକ୍ଟର, ସେ ମୋର୍ ଚେହେରା ଦେଖିକରି କି ମୋର୍ ରିକ୍ୱେଷ୍ଟ କରସନ୍, କିନ୍ତୁ ସେ ବହୁତ ବଢ଼ିଆ ଆକ୍ଟିଂ କରୁଛନ୍। ତାଙ୍କର ସେ ମାଖରୁ ସାଙ୍ଗେ ସେଲ୍ସମ୍ୟାନ୍ ବାଲା ଯେନ୍ ଭିଡିଓଟା ଅଛି, ସେ ଭିଡିଓଟା ନିଶ୍ଚୟ ଦେଖିବେ, ବହୁତ ବଢ଼ିଆ ହେଇଛେ। ଆଉ ବି ଫ୍ୟୁଚରରେ ଭିଡିଓରେ ସେ ରେଗୁଲାର ଆସୁଥିବେ। ସେ ଆମର ଚ୍ୟାନେଲର ଏକ୍ଜିକ୍ୟୁଟିଭ ପ୍ରଡ୍ୟୁସର ବି ଅଛନ୍। ଆଉ ତାରପରେ ସୁଦାମ ଅଛନ୍ ରେଙ୍ଗାଲିରୁ, ସେ ବହୁତ ବଢ଼ିଆ ପିଲା, ବହୁତ ମେହନତି ପିଲା, କମେଡି ବହୁତ ବଢ଼ିଆ କରସନ୍। ଆଉ ସେ ଦିନେ ବହୁତ ଆଗକେ ଯିବେ କମେଡିରେ। ଆଉ ସୁଦାମ, ବହୁତ ବହୁତ ଧନ୍ୟବାଦ ଭାଇ, ଭିଡିଓ ଦେଖୁଛ ବୋଇଲେ। ଦିନାଥ ଅଛନ୍ ଆମର, ସେ ବି ବହୁତ ବଢ଼ିଆ ଆକ୍ଟର, ଥିଏଟରରେ ବି କାମ କରିଛନ୍। ଆଉ ଆମର ସୁଶୀଲ ଆମକୁ ଜଏନ୍ କରିଥିଲେ ପରମାନପୁରରୁ, ସେ ମଝି ମଝିରେ ସେ କରୁଥିବେ। ସ୍ୱାଗତ ଆମର ନୂଆ ଯେନ୍ ଆକ୍ଟର ଅଛେ, ଆମର ତାଲାବର ଭାଇ, ବହୁତ ବହୁତ ଧନ୍ୟବାଦ। ଆମର ସାଙ୍ଗେ ସେ ତୁମର ବହୁତ ଏପ୍ରିସିଏସନ ମିଲୁଛେ। ଆଉ ଗୋଟେ ମୁଇଁ ଅପିଲ କରମି, ଯେନ୍ମାନକୁ ବି ଆକ୍ଟିଂ କରବାର ଅଛେ ସମ୍ବଲପୁର ଟିଭିରେ, ଯେନ୍ମାନଙ୍କର ଭିତରେ ଆକ୍ଟିଂର ଜୋଶ ଅଛେ, ବହୁତ ବହୁତ ନୂଆ ନୂଆ ଆକ୍ଟର୍ସ ମାନେ ଜୁଡୁଛନ୍। ଆଉ ତୁମେ ମାନେ ବି ଆମର ସମ୍ବଲପୁର ଟିଭିର ମୋବାଇଲ ନମ୍ବର ବି ସ୍କ୍ରିନରେ ଦେଇ ଦଉଛେଁ, ଆଉ ସମସ୍ତେ ଆମର ଚ୍ୟାନେଲକେ ଜଏନ୍ କରିପାର ଆକ୍ଟିଂ କରବାର ଲାଗି। ଯେନ୍ତା ଯେନ୍ତା ସମୟ ହେବା, ତୁମର ତୁମର ଏରିଆ ମାନକୁ ଅଗର ଆମେ ଯଦି ସୁଟିଂ କରମୁ ବୋଇଲେ ଆସିକରି ତୁମର ସାଙ୍ଗେ ଆମେ ନିଶ୍ଚୟ ସୁଟିଂ କରମୁ। ଆଉ ଯେନ୍ ଝିଅ ମାନେ ଇ ଭିଡିଓ ଦେଖୁଛନ୍, ବହୁତ ବହୁତ ରିକ୍ୱେଷ୍ଟ ଅଛେ, ଦେଖୁନ୍, ଆକ୍ଟିଂ ଲାଇନ୍ କି ମ୍ୟୁଜିକ୍ ଲାଇନ୍ ବଦନାମ ହେଇପାରେ, ମୁଇଁ ମାନୁଛେଁ, ଲେକିନ୍ ସବୁ ଖରାପ ନାଇଁ। ଆମର ତୁମେ ଭିଡିଓ ମାନେ ଦେଖିପାର, ଆମର ସୋସିଆଲ ମେସେଜିଂ ବାଲା ଭିଡିଓ, ନମ୍ବର ଟିକେ ଦିଅ, ରିଚାର୍ଜ କରି ଦିଅ, ଝିଅ ମାନଙ୍କର ଆଡୁ ହିଁ ବନେଇଛୁ ଆମେ, ତାଙ୍କର ପଏଣ୍ଟ ଅଫ ଭ୍ୟୁରୁ ବନେଇଛୁ, ସେମାନେ କାଣା ଭାବୁଥିବେ। ବେଲେ ହେନ୍ତା ଆମର ପାଖେ ଝିଅ ମାନଙ୍କର ବହୁତ ଷ୍ଟୋରି ଅଛେ। ଯଦି ଝିଅ ମାନେ ଯେନ୍ ଭିଡିଓ ଦେଖୁଛନ୍, ତୁମକୁ ଯଦି ପିଲାମାନଙ୍କ ସାଙ୍ଗେ କାମ କରବାର ନାଇଁ ନ, କିଛି ପ୍ରୋବ୍ଲେମ ନାଇଁ ନ, ଆମର ପାଖେ ସମସ୍ତ ପାଖେ ଖାଲି ଝିଅ ଝିଅର ସ୍କ୍ରିପ୍ଟ ବି ଅଛେ, ଖାଲି ଝିଅ ଝିଅ ମାନଙ୍କର ସାଙ୍ଗେ କଥା ଲାଗୁଥିବେ, ହେନ୍ତା ଭିଡିଓ ମାନେ ବି ଆମେ ବନେଇ ପାରବୁ। ହେଲେ ଆମର ସାଙ୍ଗେ କଣ୍ଟାକ୍ଟ କର, ଯିଏ ବି ଝିଅ ଝିଅ ମାନଙ୍କର ଖାଲି ଭିଡିଓ ବନାବାକେ ଚାହୁଁଛ, ସେ ବି କଣ୍ଟାକ୍ଟ କରିପାର। ଆଉ ଯେ କମ୍ପ୍ଲିଟ ହିରୋଇନ ହେବାକେ ଚାହୁଁଛ, ଆକ୍ଟ୍ରେସ ହେବାକେ ଚାହୁଁଛ, ଆମକୁ କଣ୍ଟାକ୍ଟ କର। ଆମର ପାଖେ ଆକ୍ଟ୍ରେସ ଲାଗି ବହୁତ ବହୁତ ଜାଗା ଖାଲି ଅଛେ। ବେଲେ ମୋବାଇଲ ନମ୍ବର ସ୍କ୍ରିନରେ ଦିଆ ହଉଛେ, ପ୍ଲିଜ କଣ୍ଟାକ୍ଟ କର। ଆଉ ୟା ହ୍ୱାଟ୍ସଆପ୍ କର, ନିଜର ଫଟୋ ମାନେ ପଠାଅ, ଆଉ ସମ୍ବଲପୁର ଟିଭିରେ ଚାନ୍ସ ପାଇବ। ବାସ୍, ଇ ଭିଡିଓରେ ଏତ୍କି କହିବାର ଥିଲା। ଆମେ ଲେଟ୍ ଅପଲୋଡ କରୁଛୁ, ତାର୍ ଲାଗି ବହୁତ ବହୁତ ସରି, କିନ୍ତୁ ସମ୍ବଲପୁର ଟିଭିରେ ବହୁତ ବଢ଼ିଆ ବଢ଼ିଆ ପ୍ରୋଗ୍ରାମ ପ୍ଲାନ୍ ଚାଲୁଛେ। ଖାଲି ଏଣ୍ଟରଟେନମେଣ୍ଟ କମେଡି ନାଇଁ, ଡକ୍ୟୁମେଣ୍ଟାରିଜ ବି ନେଇକି ଆସମୁ। ସମ୍ବଲପୁର ଡାଇରିଜ ବୋଲି ଗୋଟେ ନୂଆ ପ୍ରୋଗ୍ରାମଟେ ବନେଇଛେ, ଯାର ଉପରେ ଆମେ ସମ୍ବଲପୁର କେନ୍ତା ଡେଭଲପ ହଉଛେ, କେନ୍ କେନ୍ ଜାଗା ବୁଲବାର ଲାୟକ ଅଛେ, କେନ୍ କେନ୍ ଜାଗାରେ ନୂଆ କିଛି ବନଲାନ, କେନ୍ କେନ୍ ଜାଗା ଖାଇବାର ଲାଗି ଭଲ୍ ଅଛେ, କାଣା ଖାଇବାର ଲାଗି ଭଲ୍ ମିଲସି, କେନ୍ ସବୁଥିରୁ ଭଲ୍ ବିରିୟାନୀ ମିଲସି, କେନ୍ ସବୁଥିରୁ ଭଲ୍ ଚାହା ମିଲସି, କେନ୍ କାଣା ନାସ୍ତା ଭଲ୍ ମିଲସି, ହେ ସବୁ ବିଷୟରେ ଗୋଟେ ଭିଡିଓ, ମାନେ ଗୋଟେ ଗୋଟେ ଏପିସୋଡ ୱାଇଜ ମୁଇଁ ବନାମି। ବେଲେ ଇ ଏପିସୋଡଟା ବାସ୍ ଏତ୍କି ହେ, ଇଟା ଅପଡେଟ୍ସ ଦେବାର ଥିଲା ସମ୍ବଲପୁର ଟିଭି ବିଷୟରେ। ବହୁତ ବହୁତ ଧନ୍ୟବାଦ। ପ୍ଲିଜ ଚ୍ୟାନେଲକେ ସବସ୍କ୍ରାଇବ କର, ସପୋର୍ଟ କର। ମୋର ଇଚ୍ଛା ଅଛେ ୱେଷ୍ଟର୍ଣ୍ଣ ଓଡ଼ିଶାର ନମ୍ବର 1 ଚ୍ୟାନେଲ ବନାବାର ଇ ଚ୍ୟାନେଲଟାକେ, ଯେନ୍ଟା କି ଆପଣମାନଙ୍କର ହେଲ୍ପର ବିନା ନାଇଁ ହେଇପାରେ। ଆମର 70% ଅଡିଏନ୍ସ ଯେନ୍ମାନେ ଭିଡିଓ ଦେଖୁଛନ୍, ସେମାନେ ସବସ୍କ୍ରାଇବର ବଟନ୍ ଯେ ଲାଲ ରଙ୍ଗର ଦବା ନାଇଁ। ଦେଖୁନ୍, ଆପଣ ମୋର୍ ଭିଡିଓ ରେଗୁଲାର ଦେଖୁଛନ୍, ଖାଲି ସେ ସବସ୍କ୍ରାଇବ ବଟନ୍ ଯଦି ଦବେଇ ଦେବେ ନା, ବେଲେ ଆମର୍ ଲାଗି ବହୁତ ଭଲ୍ ହେବା, ବହୁତ ସପୋର୍ଟ ମିଲବା। ଆର୍ ଇ ୟୁଟ୍ୟୁବ୍ ଚ୍ୟାନେଲଟାକେ ଆଗକେ ବଢ଼ଉନ୍, ଏଇଟା ଆପଣଙ୍କର ନିଜର ଚ୍ୟାନେଲ୍ ହେ, ଯେହେତୁ କି ତାର୍ ନାଁ ହିଁ ସମ୍ବଲପୁରର ଟିଭି ହେ। ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ କରିଦଉନ୍। ନମସ୍କାର।